BSc graduate ହେଇକରି ବି ଫେର୍ ବି ମୁଇଁ ଘରେ ଦେଇକରି ମାଛି ଖେଦୁଛେଁ। ଆଉ ଏବେ ବର୍ତ୍ତମାନ ଛେଲ୍ ଚରେଇ ଯାଇଛନ୍। ଆରେ, ଆରେ, ଦେଖ ତ, ହାତ୍ ଢଲେଇ ଦେବ ବୋଲେ ସେ ପଲେଇବା। ତମକୁ ଜୁମ୍ କରି ଦେଖେଇ ଦଉଛେ ଏଇଟା। So hey guys, what's up? Hi, welcome to my YouTube channel. Friends, ଆଜି ଦିନଟା ବହୁତ ବୋରିଂ ଲାଗୁଛେ। ସୋ କାଣା କର୍ମା ଆଜି ମୁଇଁ ବୁଝି ନାଇଁ ପାରବାର୍। ଫ୍ରେଣ୍ଡସ୍, ଆଜି ମୁଇଁ ଆଇଛେ କେନ୍ନିକି, ଆମର ଦେଖିଲେ ଜାନି ପାରବେ। ମୁଇଁ ଆଜି ଆଇଛେ ଛେଲ୍ ଚରେଇବାକେ। ସେ ଛେଲ୍ କେନ୍ ଗଲା ରେ ବାବୁ? ଛେଲ୍ ଚରେଇବାକେ ଆଇଛେ ଆଉ ଏତ୍କି ଛେଲ୍, ସେ ଛେଲ୍ ଦେଖା ଦର୍ଶନ ନାଇଁ ଦେବାର୍। ସୋ ଆଜି ମୁଇଁ ଆଇଛେ ଛେଲ୍ ଚରାବାକେ। ବହୁତ ଦିନ ପରେ ଛେଲ୍ ଚରାବାକେ ଗୁଟେ ମୌକା ମିଲଛେ, ତ ଛେଲ୍ ଚରାଇ ଆଇଛେ। ଆଉ କାଁ କର୍ମା ଭାଇ, ଜବ୍ ଫବ୍ ନାଇଁ ମିଲଲେ, ପାଠ୍ ସାଠ୍ ପଢ଼ଲୁ, ଜବ୍ ନାଇଁ ମିଲଲେ ତ ଛେଲ୍ ଚରାବାକେ ହିଁ ପଡ଼ବା। କ୍ୱାଲିଫିକେସନ୍ ଫ୍ରେଣ୍ଡସ୍, ମୁଇଁ ହେଲା BSc graduate. BSc graduate ହେଇକରି ବି ଫେର୍ ବି ମୁଇଁ ଘରେ ଦେଇକରି ମାଛି ଖେଦୁଛେ। ଆଉ ଏବେ ବର୍ତ୍ତମାନ ଛେଲ୍ ଚରେଇ ଯାଇଛେ, ତମେ ଦେଖିପାର ମୋର୍ ପଛଆଡ଼େ ଛେଲ୍ ଥିବା, ସେଇଟା ତମକୁ ଜୁମ୍ କରି ଦେଖେଇ ଦଉଛେ ଏଇଟା। ଛେଲ୍କେ ମୁଇଁ ଚରେଇ ଆନିଛେ। କାଁ କର୍ମା, କାମ୍ ଧନ୍ଦା ନାଇଁ ମିଲଲେ ତ ଯାଏ କାମ୍ ବି ଗୁଟେ କରବାକେ ପଡ଼ବା ଭାଇ। ସୋ ଘରେ ଛେଲ୍ ପଟେ ଘିନିଦେଲେ, ଛେଲ୍ ପଚରେଇ ଯାଇଛେ। ତ କିଛି ଖରାପ ନାଇଁ ହବ ଫ୍ରେଣ୍ଡସ୍, ଯାଣା ବି ତ କରବାକେ ପଡ଼ବା ଏକା। ଆର୍ ତମେ ସେ ଛେଲ୍କେ ଦେଖ କେନ୍ତା ଚରୁଛେ, ସେ ପଲେଇ ପଲେଇ ବୁଲୁଛେ, ମୁଇଁ ତାର୍ ପଛେ ପଛେ ଯିବାକେ ପଡୁଛେ। ସେ ଛେଲ୍‌ର ଦେଖୁଛ, ସେ ପଲେଇ ପଲେଇ ବୁଲୁଛେ। ଛେଲ୍‌ର ଗୁଟେ ବହୁତ ଖାସିୟତ କାଣା ଅଛେ ଫ୍ରେଣ୍ଡସ୍, ଇ କେନ୍ ଆଡ଼େ ପଲାବାର୍ ନି, ମୋର୍ ଯେନ୍ ଆଡ଼େ ସେନ୍ ଆଡ଼େ ଆସୁଛେ। ସେ ଦେଖିପାର। ଓଇ, ଓଇ, ଆରେ ଲୋ, ଓ, ଆରେ, ଲୋ, ଲୋ, ଡାକ୍ମି ବୋଲେ ଏବେ ପଲେଇବା ସେ। ଓଇ, ଆରେ, ଆଲୋ ଲୋ। ଆରେ। ଏବେ ଟିକେ ନାଇଁ ଶୁନବା, ହେଥିର୍ ଲାଗି ସେ ଆସି ନାଇଁ ପାରୁଛେ, ନହେଲେ ତ ସେ ଏଇତା ନା। ଦେଖ, ଏବେ ମୁଇଁ ତାକେ ଡାକ୍ମି ଆଜି ଆସ୍ବା। ଆରେ, ଆରେ। ଦେଖ ତ, ହାତ୍ ଢଲେଇ ଦେବ ବୋଲେ ସେ ପଲେଇବା। ଏବେ ଦେଖ, ମୁଇଁ ତାକେ ଛାଡ଼ି କରି ମୁଇଁ ଯାଉଛେଁ, ଇଆଡ଼େ ପଲଉଛେଁ, ସେ ଏବେ ନର୍ଦି ନର୍ଦି ପଲେଇବା। ଇଟା ଗୁଟେ ମେନ୍ ଖାସିୟତ ଅଛେ, ବେଶୀ ପରେଶାନ ବି ନାଇଁ କରବାର୍ ଇ ଛେଲ୍। ତ ଭଲ୍ ଲାଗୁଛେ, ଯେନ୍ ଗଲେ ସେନ୍ ଯାଉଛେ। ମୁଇଁ ପଲଉଛେଁ ନା, ସେ ମୋର୍ ଛେଲ୍ ଦେଖିପାରୁଥିବ, ସେ ପଛେ ଆଡ଼େ ଅଛେ। ତ ମୁଇଁ ପଲଉଛେଁ, ସେ ନର୍ଦି ନର୍ଦି ପଲେଇବା। ହେଲେ ମୁଇଁ ତାକେ କିଛି ନାଇଁ କରବାର୍, ମୁଇଁ ତାକେ ଡାକବାର୍ ବି ନାଇଁ ଏବେ। ତ ମୁଇଁ ଗଲିନି ବୋଲେ ସେ ପଲେଇବା। ସେ ଛେଲ୍‌ର ଖାସିୟତ ହଉଛେ ଇଟା। ତ ଇ ଛେଲ୍‌କେ ଭଲ୍ ଲାଗୁଛେ। ମୁଇଁ ଯାଉଛେଁ ଦେଖ ଇଟା, ସେ ନର୍ଦି ନର୍ଦି ପଲେଇଯାଉଛେ ଦେଖ ଛେଲ୍। ମୁଇଁ ଯେନ୍ ଆଡ଼େ ଯିମି ସେ ପଲେଇବା ସିଆଡ଼େ। କେନ୍ ଗଲୁ ରେ? ଓ, ସେ ସିଆଡ଼େ କରି ଆସୁଛେ ଦେଖ। ମୁଇଁ ଇଆଡ଼େ ଯାଉଛେଁ, ଇ ରାସ୍ତାରେ ମୁଇଁ ଯାଉଛେଁ। ସେ ସେ ରାସ୍ତା ହେଇକରି ଆସୁଛେ। ସୋ ଫ୍ରେଣ୍ଡସ୍, ଏବେ ମୁଇଁ ବର୍ତ୍ତମାନ ସେ ଛେଲ୍‌କେ ତ ଏକଲା ଚରବାକେ ତାକେ ବୋରିଂ ଲାଗିଗଲା। ତ ଏକଲା ବୋରିଂ ଲାଗଲାକେ ମୁଇଁ କାଣା କଲି କି ତାକେ ସେ ପାଖେ ଛେଲ୍ ମାନେ ଚରୁଥିଲେ, ତ ସେନେ ଗୁଟେ ଭେଲିରେ ତାକେ ମୁଇଁ ସେନେ ରଖିଦେଲି, ସେ ସେନେ ଏବେ ଚରୁଛେ। ତ ସେନେ ଚରୁଛେ ବୋଇଲେ ଆର୍ ସେମାନେ ମତେ କହେଲେ ଯେ ତମେ ଯଅ ନା, ଆମେ ଛେଲ୍‌କେ ଚରେଇ କରି ଘର୍ କାମ ଘରକେ ନେଇଥିମୁ ଯେ ତମେ ନି ଆସ୍ବ ନା ବୋଇଲେ। ତ ସେ ହେନ୍ତା ବୋଇଲାକେ ମୁଇଁ ବି ହଁ ବୋଇଲି, ଆଉ ଗୁଟେ ଏକଲା ଲୋକ୍ ମୁଇଁ ହେବି କାଁ କରିମି ବୋଇଲେ, ଆଉ ତାପରେ ମୁଇଁ ବି ହଁ ବୋଇଲି ଆର୍ ପଲେଇ ଆସ୍ଲି। ତ ବର୍ତ୍ତମାନ ମୁଇଁ ଏବେ ଘରକେ ଯାଉଛେଁ। ତ ସେ ଛେଲ୍ ଯଦି ଯେତେବେଲେ ଆଇବା ସେତେବେଲେ ତାକେ ମୁଇଁ ତାପରେ ଆନି ଯିମି ଘରକେ, ଆଉ ଛେଲ୍‌କେ ରଖ୍ମି। ଆଉ ସୋ ଆଜି ଛେଲ୍ ଚରାବାର୍ ଦିନ ତ ଏନ୍ତା ଗଲା। ଯଦି ତମେ ଦେଖିଥିବ ଭଲ୍ ଲାଗିଥିବା ବେଲେ ଗୋଟେ ଲାଇକ୍ କରିଦେବ, ଆଉ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବ, ନାଇଁ ଭୁଲବ। ତ ମିଲମା ଗୋଟେ ନେକ୍ସଟ ଭିଡ଼ିଓରେ। ବାଏ, ଟାଟା, ଗୁଡ୍ ନାଇଟ୍।